ବୋଲି। ସତେ ଲୋ। ଠିକ୍ ସେନ୍ତା ଅନେକ ସ୍ଥାନରୁ ଆସିଥିବା ମୋର କଳା ପ୍ରେମୀ ମାନଙ୍କର ସମାଗମ ସ୍ଥଳୀରେ ଆଜି ଗୋଟେ ସଭାରୂପକ ସମୁଦ୍ର ସୃଷ୍ଟି ହେଇଛି। ସତ୍ କଥା ଲୋ। ତ ଯେନ୍ତା ଗୋଟେ ବଡ ଜଳସ୍ରୋତକେ ପାର ହେବାର ଲାଗି ହେଲେ ଗୋଟେ ନୌକା ଦରକାର ହେଇଥିସି। ହଁ। ଆଜିକାର ଇ ସଭାକେ ପାର ହେବାର ଲାଗି ମଧ୍ୟ ଗୋଟେ ନୌକାଟେ ଦରକାର। ବାବୁ। କିନ୍ତୁ କେନ୍ ନୌକା ଦେଖି ଗଲେ ପାର ହେଇପାରମା ମା, ମୋର୍ ଟିକେ ପଚରା ତ ଲୋ। କେନା ଗୋ ମାମୁ, ଆମେ କେନ୍ ନୌକା ଥି ଗଲେ ପାର ହେମୁ ଗୋ? ହେ ଧୀବର ନୌକାରେ ସେ ଏଡ଼େ ଥି। ମାମୁ ଗୋ। ହଁ। ହେନ୍ତା ନୌକା ଥି ପାର ନାଇଁ ହେଇପାରୁ ଗୋ। କବି ପଦଟେ ଲେଖିଲେ। କାଣା ଲେଖିଲେ? ହରି ନାମ, ହରି ନାମ, ହରି ନାମ ଏବ କେବଳମ୍। ପରଂ ସ୍ତଭ୍ୟ ନ ସ୍ତଭ୍ୟ ନ ସ୍ତଭ୍ୟ ଗତିରନ୍ୟଥା। ଏଇ ସଂସାର ରୂପକ ସମୁଦ୍ରରୁ ପାର ହେବା ଲାଗି ହେଲେ ହଁ, ହଁ। ସେଇ ହରି ନାମ ରୂପକ ନୌକା ନିହାତି ଦରକାର। ହେନ୍ତା କାଁ? ହଁ। କିନ୍ତୁ କାଏଁ ଯେ ନୌକା ଦରକାର ଜାନିଛ ରେ ବନି? କାଏଁ ହେଲା କି ଲୋ? ଆରେ ନାବ ବିନା କେହି ସାଗରେ ପଶିଲେ ନୀଳ ଭୟଙ୍କର ବିପଦ, ନୀଳ ଭୟଙ୍କର ବିପଦ। ସଂସାର ସାଗର ପାରି ହେବା ପାଇଁ ସାହା ଏକା ସ୍ୱାମୀ ପଦ ଲୋ, ଏ ସାହା ଏକା ସ୍ୱାମୀ ପଦ। ମାମୁ ଗୋ, ପାର ହେଇପାରମା? ଆରେ ନାବ ବିନା କେହି ସାଗର ପଶିଲେ ଭୟଙ୍କର ବିପଦ, ନୟନ ନୀଳ ଭୟଙ୍କର ବିପଦ। ସଂସାର ସାଗର ପାରି ହେବା ପାଇଁ ସାହା ଏକା ସ୍ୱାମୀ ପଦ ଲୋ, ସାହା ଏକା ସ୍ୱାମୀ ପଦ, ସାହା ଏକା ସ୍ୱାମୀ ପଦ ଗୋ, ସାହା ଏକା ସ୍ୱାମୀ ପଦ। ନଦୀରୁ ନାବ ବିନା କେହି ସାଗରେ ପଶିଲେ ଲୋ ଭୟଙ୍କର ବିପଦ। ହଁ, ହଁ। ସଂସାର ସାଗର ପାରି ହେବା ପାଇଁ ସାହା ଏକା ସ୍ୱାମୀ ପଦ ଲୋ। ଯେନ୍ତା ସଂସାର ରୂପକ ସମୁଦ୍ରରୁ ପାର ହେବା ଲାଗି ହେଲେ ଆମର ନାରୀ ସମାଜ ହଁ, ହଁ। ସ୍ୱାମୀ ରୂପକ ନୌକା ଦରକାର। ସତ୍ କଥା ଲୋ। ନାଇଁ କେଁ? ହଏ, ହଏ। ହେନ୍ତା ଯଦି ସଭାକେ ପାର ହେବାର ଲାଗି ମଧ୍ୟ ଯିମା, ଆମକୁ ନିହାତି ଭାବରେ ଗୋଟେ ନୌକା ଦରକାର। କିନ୍ତୁ ମାମୁଁ କହିଲେ କାଣା ଯେ ହରିନାମ ରୂପକ ନୌକାରେ ଯଦି ଯାଇ ପାରମା, ତାହେଲେ ଆମେ ପାର ହେଇପାରମା। ଏଡ଼େ ବଡ଼ ବୃହତ୍ ସଭାକେ ପାର ହେଇପାରମା। ନାଇଁ କେଁ? ତ ନନୀ ଲୋ। ଏ ନନୀ। କିନ୍ତୁ ହରିନାମ କାଣା? କାଣା ଲୋ? ଏ ନନୀ। ହଁ। ଏ ହରି ନାମେ କି ରସ ଅଛି, ହରି ନାମେ କି ରସ ଅଛି, ମାମୁଁ ଗୋ ପାନ କଲା ଲୋକ ସିନା ଜାଣିଛି। ସେ ହରି ନାମେ କି ରସ ଅଛି, ମାମୁଁ ଗୋ, ଏ ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି, ଯେ ସିନା ଚାଖିଛି ସେ ସିନା ଜାଣି, ଯେ ସିନା ଚାଖିଛି ସେ ସିନା ଜାଣି, ନ ଚାଖିବା ଲୋକ ନ ଜାଣେ କିଛି। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି। ନନୀ ଲୋ, ହରି ନାମେ କି ରସ ଅଛି? ପାନ କଲା ଲୋକ ସିନା ଜାଣିଛି। ଯେ ସିନା ଚାଖିଛି ସେ ସିନା ଜାଣିଛି। ନ ଚାଖିବା ଲୋକ ନ ଜାଣେ କିଛି। ପ୍ରକୃତରେ ହରି ନାମର ରହସ୍ୟ କାଣା ଏ? ଯେନ୍ ଭକ୍ତ ବୃନ୍ଦ ମାନେ ହରି ନାମକେ ଗାୟନ କରିଛନ୍, ପାନ କରିଛନ୍, ସେମାନେ ଏକା କହିପାରବେ ଯେ ହରି ନାମର ମହତ୍ଵ କାଣା। ନାଇଁ କେଁ? ମାମୁଁ ଗୋ, ହରି ନାମ ଅମୃତ ରସ, ପିଉଥା ରେ ମୂଢ଼ ମାନସ। ହରି ନାମ ଅମୃତ ରସ, ପିଉଥା ରେ ମୂଢ଼ ମାନସ। ରସ ମଣ୍ଡଳରୁ ରସ ଝରୁଅଛି, ରସ ମଣ୍ଡଳରୁ ରସ ଝରୁଅଛି, ନ ଚାଖିବା ଲୋକ ନ ଜାଣେ କିଛି। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି। ନନି ଲୋ, ପ୍ରକୃତରେ ହରି ନାମକେ ଯଦି ଭଜନ କରବାର ଲାଗି ଯିମା, ହଁ। ତାହେଲେ ଆମକୁ କାଣା ଦରକାର, ମାମୁ ଘରକେ ପଚରା ତ ଲୋ। ମାମୁ ଗୋ, ଇ ହରି ନାମକେ ଜପବା ଲାଗି ହେଲେ କାଏଁ ଜିନିଷ ଦରକାର ଗୋ? ଭକ୍ତି ଦରକାର। ଆର୍ କାଣା? ପ୍ରୀତି ଦରକାର। ମାମୁ ଗୋ, ହେନ୍ତା ନାଇଁ ଗୋ ମାମୁ। ହଁ। ହରି ନାମକେ ଧରବା ଲାଗି ହେଲେ, ହଁ। କାଣା ଥିବା କଥା ଜାନିଛ? କାଣା ଥିବା କଥା? ଗୁଟେ ନିଶା ଥିବା ଦରକାର, କାଣା? କିମ୍ବା ପେସା ଥିବା ଦରକାର ଗୋ। ଭଙ୍ଗ ଗିଲାସେ ପିଇବୁ କାଁ? ହଁ। ନନି ଲୋ। ଏ ନନି। ମାମୁ ଘରେ କାଁ ବୋଲୁଛନ୍ ଜାନିଛ? କାଁ ବୋଇଲେ? ଏ ମହୁଲି ନିଶାକେ ନିଶା ବୋଲୁଛନ୍। କେନ୍ତା କାଁ? ହଁ ଲୋ। ପ୍ରକୃତରେ ଶରୀର ମାଧ୍ୟମରେ ଯଦି ଦେଖବାକେ ଯିମା, ହଁ। ଶରୀରରେ ଭକ୍ତି ବଦଳରେ ନିଶା ଥିବାର ଦରକାର। ସତ୍ କଥା ଲୋ। ନାଇଁ କାଁ? ଆର୍ ପେସା ଥିବା ବି ଦରକାର। ନାଇଁ କାଁ? ହଁ। ନନି ଲୋ। କୁହ କଲି ଲୋ। ତେଣୁ କରି କଥାରେ ଅଛେ ଲୋ ବନି। କାଣା ଅଛେ ଲୋ? ହରି ନିଶା, ହୟ ହୋ ହରି ନିଶା, ନାମ ନିଶା, ହୟ ହୋ ନାମ ନିଶା। ନନି ଲୋ। ଏ ନନି। କୁହ କଲି ଲୋ। ଚେଞ୍ଜ କରିଦେ। ହରି ନିଶା, ହୟ ହୋ ହରି ନିଶା, ନାମ ନିଶା, ହୟ ହୋ ନାମ ନିଶା। ଆରେ ହରି ନାମେ ମନି ନିଶା, ରାମ ନାମେ ମନି ନିଶା, ହରି ନାମେ ମନି ନିଶା, ରାମ ନାମେ ମନି ନିଶା। ଜପୁଥା ତୁଇ, ଜପୁଥା ତୁଇ, ଜପୁଥା। ମାମୁ ଗୋ, କାଣା ଲାଗବାର କଥା? ହେନ୍ତା ଲାଗବାର କଥା। କେନ୍ତା? ପୁରା ଚଟନୀରେ ଯେନ୍ତା ମିର୍ଚା ଲାଗ୍ସି ନି କାଁ, ନୁନ୍ ମିର୍ଚା। ହଏ। ପୁରା ଚଟ୍ କରୁଥିବାର ଅଛେ। ଦେଖୁଛ ଲୋ। ସତ୍ କଥା। ହରି ନିଶା, ହୟ ହୋ ହରି ନିଶା, ନାମ ନିଶା, ହୟ ହୋ ନାମ ନିଶା, ହରି ନିଶା, ହୟ ହୋ ହରି ନିଶା, ନାମ ନିଶା, ହୟ ହୋ ନାମ ନିଶା, ହରି ନାମେ ମନି ନିଶା, ରାମ ନାମେ ମନି ନିଶା, ହରି ନାମେ ମନି ନିଶା, ରାମ ନାମେ ମନି ନିଶା, ଜପୁଥା ତୁଇ, ଜପୁଥା ତୁଇ, ଜପୁଥା। ଆମର ମ୍ୟାନେଜରକେ ବି ନିଶା ଲାଗବାର କଥା। ମ୍ୟାନେଜର। ମ୍ୟାନେଜରକେ ନିଶା ଲାଗଲେ ହେ ପଇସା ପତର ନେଇକି ଚିରି ଫିରି କରି ଫିକି ଦେସି। କେନ୍ତା? ମାମୁ ଗୋ। ଟିକେ ବରାଟା। ଆର୍ ଟିନ୍ ପିଟୁକେ ଲାଗଲେ କେନ୍ତା ହେବା? ଟିନି ପିଟୁ ବୋଲବ ବୋଲେ ଭଲ ଲାଗବା। କେନ୍ତା? ହରି ନିଶା, ହୟ ହୋ ହରି ନିଶା, ନାମ ନିଶା, ହୟ ହୋ ନାମ ନିଶା, ହରି ନିଶା, ହୟ ହୋ ହରି ନିଶା, ନାମ ନିଶା, ହୟ ହୋ ନାମ ନିଶା। ନନି ଲୋ। ଏ ନନି। ଧରା ପୃଷ୍ଠରେ ସର୍ବପ୍ରଥମରେ ହରିଙ୍କର ନିଶା କେନୁ କ୍ଷରିତ? କେନୁ କ୍ଷରିତ ହେଇଥିଲା ଲୋ? ନାଇଁ କାଁ? ହଁ। ଏ ନବଦ୍ୱୀପେ ସୁନ ଗୌର ଅଛି ନାମ ରସ। ନବଦ୍ୱୀପେ ସୁନ ଗୌର ଅଛି ନାମ ରସ। ହରି ନାମେ ମନି ନିଶା, ରାମ ନାମେ ମନି ନିଶା, ହରି ନାମେ ମନି ନିଶା, ରାମ ନାମେ ମନି ନିଶା। ଜପୁଥା, ତୁଇ ଜପୁଥା, ତୁଇ ଜପୁଥା, ତୁଇ ଜପୁଥା। ମାମୁଁ ଗୋ। ତୁଇ ଜପୁଥା। କିଏ? ଆଗୋ ମାମୁଁ, ତମେ କାଁ ହେଲା ଦେଖି ଚାଟଣା ଲାଗୁଛ? ମତେ ତୁଇ ଜପୁଥା ବୋଲଛେ ଦେଖୁଛୁ। ତମେ କାଁ ବୋଇଲ ନା? ମତେ ତୁଇ ଜପୁଥା ବୋଲୁଛି। ତୁଇ ଜପୁଥା। ତୁଇ ଜପୁଥା। ହେନ୍ତା ନାଇଁ ସେ ଗୋ ମାମୁଁ। କିଏ କହେସି କାହାକେ ଜାନିଛ? ମନକେ ଚେତନା ଶକ୍ତି କହୁଛେ। ହଏ, ଇଟା ହେଲା ମନ, ମୁଇଁ ହଉଛେ ଚେତନା। ହଁ। ମାମୁଁ ଗୋ। ଚେତନା। ହରି ନିଶା, ହୟ ହରି ନିଶା, ନାମ ନିଶା, ହୟ ହୋ ନାମ ନିଶା, ହରି ନିଶା, ହୟ ହୋ ହରି ନିଶା, ନାମ ନିଶା, ହୟ ହୋ ନାମ ନିଶା। ବୁଢ଼ିଆ, ଆ ବୁଢ଼ିଆ। ଯା ବୈଶ୍ୟା। ନନୀ ଲୋ। ଓ କଲି ଲୋ। ମାମୁଁ କହିଲେ କି ଯେ ହରିନାମ ରୂପକ ନୌକା ଯଦି ଦେଇକି ଯିମା ତାହେଲେ ଏଡ଼େ ବଡ଼ ସଭାକେ ପାର ହେଇ ପାର ହେଇ ପାରମା। କିନ୍ତୁ ସଭା କାହାକେ କହେସନ୍ ଏବଂ ସଭା କାଣା ଏ ଯେ ଆମକୁ ପାର ହେବାର ଲାଗି ପଡୁଛେ? ଇ ସଭାକେ କାହାର ସହିତ ତୁଳନା କରାଯାଏସି? ମାମୁଁ ଘରକେ ପଚର ତ ଲିଓ। ଆଗୋ ମାମୁଁ, ଇ ସଭା ଗୁଟେ କାଣା ଗୋ? ସଭା ଗୁଟେ କାଣା? ସଭା କାଣା ନି ଜାନବା? ନି ଗୋ ମାମୁଁ। କବି ପଦଟେ ଲେଖିଲେ। କାଣା ଲେଖିଲେ? ସଭାୟଂ କୋଟିଲିଙ୍ଗସ୍ୟ ସଭା ସମୁଦ୍ର ତଦ୍‌ବତ୍। ହଁ। ସଭାୟଂ କୋଟିଲିଙ୍ଗସ୍ୟ ସଭା ସମୁଦ୍ର ତଦ୍‌ବତ୍। ତଦ୍‌ବତ୍। ସଭାୟଂ ବସୁଧା କାରଣଂ ସତ୍ୟ ଧର୍ମ ପ୍ରବର୍ତ୍ତକ। ତାର ତାତ୍ପର୍ଯ୍ୟ କାଣା ଗୋ ମାମୁଁ? ଶିବ ଗୋଟିଏ ଲିଙ୍ଗରେ ଅବସ୍ଥିତ। ବେଶ, ବେଶ। କିନ୍ତୁ ସଭା କୋଟିଏ ଲିଙ୍ଗରେ ଅବସ୍ଥିତ। ସଭା ଯେ କୋଟିଏ ଲିଙ୍ଗରେ ଅବସ୍ଥିତ। ହଁ, ସଭାୟଂ କୋଟିଲିଙ୍ଗସ୍ୟ ସଭା ସମୁଦ୍ର ତଦ୍‌ବତ୍। ତାହେଲେ ଗୋଟେ ସଭାକେ ଆମେ କାହାର ସଙ୍ଗେ ତୁଳନା କରିପାରୁ? ସମୁଦ୍ର ସହିତ ତୁଳନା କରାଯାଇପାରେ। ସମୁଦ୍ର ସହିତ ତୁଳନା କରିପାରମା? ନନୀ ଲୋ। ବାବା। ଏ ନନୀ। ଓ କଲି ଲୋ। ଏ ଗଣିଲେ କି ଗଣି ହେବ ଲୋ ଆକାଶ ତାରା, ହେ ନନୀ ଆକାଶ ତାରା। ଗଣିଲେ କି ଗଣି ହେବ ଲୋ, ଏ ବନି ବରଷା ଧାରା। ଗଣିଲେ କି ଗଣି ହେବ ଲୋ, ଏ ବନି ବରଷା ଧାରା। କାଁ କରୁଛନ୍ ମାମୁଁ ଘରେ ବୋଲୁଛେ? କାଁ ହେଲା? କଥାରେ ଅଛେ। କାଣା ଅଛେ? ওই গীতকে ওই বাজনা, ଚାଖି ଟିକକ ମାର ଦେହନା ବଏଲେ। କାଣା? ওই গীতকে ওই বাজনা, ଚାଖି ଟିକକ ମାର ଦେହନା। ବଏଲେ? ଯେନ୍ତା ଗୀତକେ ହେନ୍ତା ବାଜନା ହେସି। As music so dance. ହଁ। ସବେ ବାଦ୍ୟ ବଜେଇ ଜାନସନ୍। ହଏ, ହଏ। ହେଲେ ଇ ଚାଖି ଚାହନିରେ କଥାଟା ରହେଲା। ହେନ୍ତା କାଁ? ହେ ଗଣିଲେ କି ଗଣି ହେବ ଲୋ ଆକାଶ ତାରା, ନନୀ ଲୋ ଆକାଶ ତାରା। ଗଣିଲେ କି ଗଣି ହେବ ଲୋ ବରଷା ଧାରା। ଗଣିଲେ କି ଗଣି ହେବ ଲୋ ବରଷା ଧାରା। ନନୀ ଲୋ। ଓ କଲି ଲୋ। ଯଦି ଆମେ ଆକାଶର ତାରକା ମାନକୁ ଗଣନା କରବାକେ ଯିମା, କେତେବେଲେ ସମ୍ଭବ ନାଇଁ ହେଇପାରେ। ଏନ୍ତା ଯଦି ବରଷାର ଧାରାକେ ଗଣନା କରବାକେ ଯିମା, ସେଟା ବି ସମ୍ଭବ ହେଇ ନାଇଁ ପାରେ। ମାମୁଁ ଘରକେ ପଚର ତ। ହେ ଆକାଶ ତାରକା ଗଣି ପାରବ କାଁ ଗୋ ପିଲା? କେତେବେଲେ ସମ୍ଭବ ନି ହେଇପାରେ। କେନ୍ତା? ହେବା ତ ବୋଲୁଛେ। କେନ୍ତା କରି ହେବା? ପଠାଣି ସାମନ୍ତ ଯେନ୍ତା କରି ଗଣିଥିଲେ, ହେନ୍ତା କରି ହେବା। କେନ୍ତା କି ଗଣିଥିଲେ? ତାକର ସେ ଏଡ଼କି ନଲା ସାହାଯ୍ୟରେ ଗଣିଥିଲେ। ଯେ କାହିଁ ନଲା ଗୋ ମାମୁଁ? କାହିଁ ଗଲା? ଗଣିତ ଥିଲେ କାହିଁ ଗଲା? କାହିଁ ନଲାରେ ଗଣିଥିଲେ? ବାଉଁଶ ନଲାରେ ଗଣିଥିଲେ। ହେନ୍ତା କାଏଁ? ନଲିର। ଯଦି ବରଷାର ଧାରାକେ ଗଣନା କର୍ମା, କେନ୍ତା କର୍ମା? ସତେ। ହେବା। କେନ୍ତା କି ହେଇପାରବା? କମ୍ପ୍ୟୁଟର ମାଧ୍ୟମରେ ହେବା। କେନ୍ତା କରି ହେବା? ପେପର ପଢୁଛ କି ନି? ହଁ। ପେପରରେ ଲେଖା ଯାଉଛେ, ଆଜି ବଲାଙ୍ଗୀର ଡିଷ୍ଟ୍ରିକ୍ଟରେ 36 ମିଲିଲିଟର ବର୍ଷା ହେଇଛେ। ସତେ। ଆଜି ସମ୍ବଲପୁର ଡିଷ୍ଟ୍ରିକ୍ଟରେ 35 ମିଲିଲିଟର ବର୍ଷା ହେଲା। ହଏ। ଆଜି ବୌଦ୍ଧ ଡିଷ୍ଟ୍ରିକ୍ଟରେ 70 ମିଲିଲିଟର ବର୍ଷା ହେଇକରି ବନ୍ୟା ହେଇଗଲା। ମାମୁଁ ଗୋ। ନାଗପାଲି ଉହୁଲି ଯାଇଛେ। ଆଗୋ ମାମୁଁ, ଯଦି ବୌଦ୍ଧ ଡିଷ୍ଟ୍ରିକ୍ଟରେ ବର୍ଷା ହେଲା 36 ମିଲିଲିଟର ଯେ ସୋନପୁର, ହେ, ତୁମର ଗାଁ କାଣା ଗୋ ଲକ୍ଷ୍ମୀମୁଡ଼ା ଉହୁଲି ଯାଇଛେ ଫର୍ଚା। ଆରେ ବେଡ଼ି, ବୌଦ୍ଧରେ ବର୍ଷା ହେଲେ ଲକ୍ଷ୍ମୀମୁଡ଼ା ସୋନପୁର ଡିଷ୍ଟ୍ରିକ୍ଟରେ କାହିଁ ହେବା? ହେ ତ ତେଲ ନଦୀରେ ସରିଯିବା। ମାମୁଁ ଗୋ, ହଁ। ଆର୍ ତୁମର ଗାଁନୁ ଆମର ଗାଁକେ କେନ୍ତା ସେ ରୋଡ ପଡ଼ିଛେ, ମୁଇଁ ଆଇସି ତୁମର ଗାଁକେ? ଏରେ ବେଡ଼ି, ତୋର ମୋର କଥା ଅଲଗା, ସେଟା ଅନ୍ଦର କି ଅନ୍ଦର ତ ବାଲି। କେନ୍ତା କା ମାମୁଁ ଗୋ, ଗଣିଲେ କି ଗଣି ହେବ ଗୋ ସମୁଦ୍ର ବାଲି, ମାମୁଁ ଗୋ ସମୁଦ୍ର ବାଲି। ଗଣିଲେ କି ଗଣି ହେବ ଏ ସଭା ମଣ୍ଡଳୀ, ଗଣିଲେ କି ଗଣି ହେବ ଏ ସଭା ମଣ୍ଡଳୀ। ନନିଲୁ। ହେନ୍ତା ଯଦି ସମୁଦ୍ରର ବାଲିକେ ଗଣନା କରବାକେ ଯିମା, କେତେବେଲେ ସମ୍ଭବ ନାଇଁ ହେଇପାରେ। ବି ସମ୍ଭବ ନାଇଁ। କେନ୍ତା ହେବା ଗୋ? ମା, ତମକୁ ସବୁଟା ହଉଛି। ହେ ସମୁଦ୍ର ବାଲି ତ ଛୋଟ ଛୋଟ କେନ୍ତା କି ଗଣି ପାରବ? ଟିରିପ ଟିରିପ କରି ଗଣମୁ ନା ହୋ। ବଲା କେତେ ଦିନ ଗଣବ? କେତେ ଦିନ ଗଣବାର କଥା, ସରବାର ତ ଗଣମୁ। ସେଇ ଧନିଆ ସନ୍ତୋଷ ଏବଂ ଅଙ୍ଗଦ ଆଜ୍ଞାଙ୍କର ସର୍ବରିଷ୍ଟ ଖଣ୍ଡନ ହୋଇ ତାଙ୍କର ଚଳାପଥରେ ସର୍ବଦା ପୁଷ୍ପବୃଷ୍ଟି ବୋଲ ଆନନ୍ଦେ କୁଆର। ହରି ବୋଲ। ଆଉର ବାରି କୁଆର। ହରି ବୋଲ। ତ ନନିଲୁ। ସମୁଦ୍ରର ବାଲିକେ ଗଣନା କରି ପାରମା ବୋଲୁଛ। ହଇଲୋ। କେନ୍ତା କେ ଗଣି ପାରମା? ଆଗ ମାମୁଁ। ଟିରିପ ଟିରିପ କରି କହିଲି ଯେ। ଯେ କାଣା? କେତେ ଦିନ ଗଣବୁ? ଟ୍ରାକ୍ଟର ଟ୍ରଲିରେ ଟିରିପ ଟିରିପ କରି, ହାବା ଟ୍ରଲିରେ ଟ୍ରଲି ଟ୍ରଲି। ଦେଖୁଛ, ସମୁଦ୍ରର ବାଲିକେ ଗଣବି। କେତେ ଦିନ ଗଣବ ଗୋ? କେତେ ଦିନ ତମେ ଗଣି ପାରବ? ହେ, ବାଲ ସରବାର ତ। ସରବାର ତ। ମଣିଷର ଆୟୁଷ କେତେ? 120। 120 ବର୍ଷ। ସେନ ସିଆଡ଼େ କିଏ ଗଣବା? ସେନ ସିଆଡ଼କେ ମୋର୍ ପିଲା ଗଣବା। ତାରପରେ କିଏ ଗଣବା? ମୋର୍ ନାତି ଗଣବା। ତାରପରେ କିଏ ଗଣବା? ମୋର୍ ସୁତି ଗଣବା। ତାପରେ କିଏ ଗଣବା? ମୋର୍ ପୁତି ଗଣବା। ତାପରେ କିଏ ଗଣବା? ତାର୍ ପୁଅ ଗଣବା। ତାପରେ କିଏ ଗଣବା? ପୁଅ ଗଣବା। ତାର୍ ପୁଅ ଗଣବା। ତାର୍ ପୁଅ ଗଣବା। ଗଣି ଚାଲିଥିମୁ ନା ଆମେ। ଗଣବା ତ। ଦେଖୁଛ ନା? ଅସମ୍ଭବ କଥା ମାନେ କହୁଛ। ହଏ, ହଏ। ମାମୁଁ ଗୋ, ତାହେଲେ ଏଡ଼େ ବଡ଼ ସଭାକେ କେନ୍ତା କି ପାର ହେଇ ପାରମା? ମାମୁଁ ଗୋ, ତୁମେ ତ ଗଣି ପାରଲ ଗୋ, ହେଲେ ଆମେ ଏଇ ସଭାରୁ କେନ୍ତା କରି ପାର ହେମୁ ଗୋ? କାଣା? ଲୋଇଦେଲେ ପାର ବଲା ରେ ମା। ହଁ। ଏ ମା, ଯଦି ଦୁଇ ଲୋକ ମାର ହଉଛନ୍, ଜଣେ ଯଦି ସହି ଦେଲା, ଯେନ୍ତା କଲେ ଝଗଡ଼ାଟା କମି ଯାଏସି। ଆର୍ କେନ୍ତା ସେ ଶୁଇ ଦେଲା? ଏ, ତୋର ବୁଝବାଟା ଫେଲା, ସହି ଦେଲେ ବୋଇଲି। କେନ୍ତା କି? ହଁ, ହଁ। ଓ, ସହି ଦେଲେ। ହଁ, ସହି ଦେଲେ ପାର ବୋଇଲି। ଯେ କେନ୍ତା କର୍ମା? ସମୁଦ୍ରର ବଢ଼ି ପାଏନ୍ ପଲେଇ ଆଉଛେ ଆମର ନଦୀରେ। ଥରଥରି ବୁଟା ଯଦି ଲୋଇ ଦେଲା, ହେତାକେ କିଛି ନି କରି ପାରେ। ହଁ। ଆର୍ ଯଦି ବଡ଼ ବଡ଼ ଗଛ୍ ଲେଖାନ୍ ଯଦି ଛାଟ୍ ହେଇକରି ଅଛେ, ହଏ, ହଏ। ହେଟା ଚେର୍ ଠାନୁ ଉପରେଇ କରି ନେଇଯିବା। ସତ୍ୟ। ହଁ, ହଁ। ତ ନଦୀ ଗୋ, କେନ୍ତା କର୍ମା ଯେ ପାର୍ ହେମା? ନତମସ୍ତକ ହେଇ ପାର୍ ହେମା କା ବୋଲୁଛେ। କେନ୍ତା କା? ହଏ, ହଏ। ମା ମାଉସୀ ମାନଙ୍କୁ କରୁଛି ଅଳି, ମା ଗୋ କରୁଛି ଅଳି, ମା ଗୋ କରୁଛି ଅଳି। ମାମୁଁ ଗୋ, ଆର୍ ହରିବୋଳ ହୁଳହୁଳି ମା ପଡୁଛୁଳି, ହରିବୋଳ ହୁଳହୁଳି ମା ପଡୁଛୁଳି। କାଏଁ ହେଲା? କାଏଁ ହେଲା? ଆହା, ଏପଟର ହୁଲାହୁଲି ହୋ ସେପଟକୁ ନାହିଁ। ଆରେ ଏପଟର ହୁଲାହୁଲି ହୋ ବେଙ୍ଗ ଦେଲା ଖାଇ। ଭଜ ରାମ ହେ, ଭଜ ରାମ ହେ। ରାଜୀବ ଲୋଚନ ଘନ ଶ୍ୟାମ ହେ। ବୋଲ ଆନନ୍ଦ କନ୍ଦ ଭଗବାନ କି ଜୟ। ବୋଲ। सियावर रामचंद्र की ଜୟ। बोल पवन पुत्र वीर हनुमान की। ସମସ୍ତେ ହାତ ଟିକେ ଟେକ। ହାତ ଟିକେ ଟେକ। ଉପରକେ ଗୁଡ଼ ଟିକେ ଟେକ। ହାତ ଟେକ। ନାଇଁ, ମୁଇଁ ଗୁଡ଼। ଆଗ ମାମୁଁ, ତମେ ଆସିଛ କାହିଁ? ଆମେ? ହଏ। ପାଲା କରି ଆଇଛୁଁ। ପରବଚନ। ପରବଚନ କରି ଆଇଛୁଁ। ପରବଚନ। ହଁ, ହଁ। ଦେଖୁଛୁ? ହଏ ଲୋ। ମାମୁଁ ଏବେ କଲେନ। ନା ଗୋ। ହଁ। କେବରୁ ଗୋ? ଏଇ ବର୍ଷ ଷ୍ଟାର୍ଟ କରିଛେ। ନାଇଁ ଶୁଭଲା, ହରିବୋଲ ହୁଳହୁଳି ଯେ କହୁଛ। ଏ ବହୁ, ଇଟା ହଉଛେ ଲାଞ୍ଚ ଦୁନିଆ ଲୋ। ଲାଞ୍ଚ ଦୁନିଆ। ହଁ। ଇ ଲାଞ୍ଚ ଦୁନିଆରେ ଯଦି ଲାଞ୍ଚ ନାଇଁ ଦେମା, ତାହେଲେ କୌଣସି ଜିନିଷ ପ୍ରାପ୍ୟ ନାହିଁ। ସତ୍ କଥା। ବାର୍ଦ୍ଧକ୍ୟ ଭତ୍ତା ଗୁଟେ କଲା ପରେ ସରପଞ୍ଚକେ ଲାଞ୍ଚ ଦିଆ ପଡଲା। ହଏ। ହଁ। ଆରେ ଯେଉଁ ସ୍ଥାନେ ହେଉଥାଏ ନାମ ସଂକୀର୍ତ୍ତନ, ସେ ସ୍ଥାନକୁ ବୋଲନ୍ତି ଗୋଳକ ବୃନ୍ଦାବନ। ହରି ହରି ଶବ୍ଦ ମାଗୋ ଯେତେ ଦୂର, ଗୋ ହତ୍ୟା ବ୍ରହ୍ମ ହତ୍ୟା। ମାଗୋ ତମ ଛୁଆ ପିଲାଙ୍କର ଆୟୁଷ। ଆର ଶଙ୍ଖା ସିନ୍ଦୁର ଘେନି ମା ବୈକୁଣ୍ଠକୁ, ତେଣୁ କରି ମା ମାନେ କରୁଅଛୁ। ଆର ହରିବୋଲ ସାଙ୍ଗେ ଆଜ୍ଞା ଦେବେ ହୁଳହୁଳି। ନନୀର, ଯାହା ବି ହଉ, ସଭାକେ ତ ପାର୍ ହେଇଗଲ। ଏ ବହୁ। ହଁ, ହଁ। ଇ ତାକର ପିଲା ଜାତି କେନେ ପାରବେ ଲୋ ଆମର ମାଝି ମାନେ? ହେ ଦୃଷ୍ଟାନ୍ତ ଶାସ୍ତ୍ରରେ ଚାଣକ୍ୟ ମହର୍ଷି ଲେଖିଛନ୍ତି ଯେଉଁ କଥା, ହେ ବିନାଶୟରେ ବର୍ତ୍ତି ନ ପାରିବେ କବିତା ବନିତା ଲତା। ମୋର୍ ମାମୁଁ ଗୋ, ହେ କବିତା ବନିତା ଲତା। ମାମୁଁ ଗୋ, ହେ ଦୃଷ୍ଟାନ୍ତ ଶାସ୍ତ୍ରରେ ଚାଣକ୍ୟ ମହର୍ଷି ଲେଖିଛନ୍ତି ଯେଉଁ କଥା, ବିନାଶୟରେ ବର୍ତ୍ତି ନ ପାରିବେ କବିତା ବନିତା ଲତା। ମାମୁଁ ଗୋ, କବିତା ବନିତା ଲତା, ମାମୁଁ ଗୋ, କବିତା ବନିତା ଲତା। ନନୀ ଗୋ, ଦୃଷ୍ଟାନ୍ତ ଶାସ୍ତ୍ରରେ ଚାଣକ୍ୟ ମହର୍ଷି ଲେଖିଛନ୍ତି ଯେଉଁ କଥା, ହଁ, ହଁ। ବିନା ଆଶ୍ରୟରେ ବର୍ତ୍ତି ନ ପାରିବେ କବିତା ବନିତା ଲତା। ତ କବିତା ବୋଲନ୍ତେ ହେଲା ଗୋଟେ ପଦ୍ୟ। ସତ୍ କଥା ଲୋ। ଯେନ୍ଟା କି ଗୋଟେ କବିଙ୍କର ଆଶ୍ରୟରେ ଲିଖିତ ହେଇଛି। ହଁ, ହଁ। ଲତା ବୋଲନ୍ତେ ହେଲା ଗୋଟେ ଲହ। ଗୋଟେ ଲହ ଲୋ। ଗୋଟେ ଲହ ମଧ୍ୟ ବଞ୍ଚିବାର ଲାଗି ହେଲେ ତାକେ ଗୋଟେ ବୃକ୍ଷର ଶାଖା ଦରକାର। ଶାଖା ଦରକାର। ନାଇଁ କାଁ? ହଁ, ହଁ। ଯେନ୍ତା ଜଣେ ଦରକାର ପଡୁଛେ। ହଏ। ତମେ ନାଇଁ ନ କାଁ? ବନିତା ବୋଲନ୍ତେ ହେଲା ଗୋଟେ ଝିଅ। ଝିଅ ଗୋ ମାମୁଁ। ଗୋଟେ ଝିଅ ମଧ୍ୟ ବଞ୍ଚିବାର ଲାଗି ହେଲେ ତାକେ ଗୋଟେ ପୁରୁଷର ଆଶ୍ରୟ ଦରକାର ଗୋ। ତାକେ ଗୋଟେ ବଞ୍ଚବା ଲାଗି ହେଲେ ତାକେ ହେନ୍ତା ଯଦି ଆମର କର୍ମକ୍ଷେତ୍ରକେ ଆମେ ଆଗେଇ ଯିବାକେ ଚାହେମା, ତାହେଲେ ଆମକୁ ମଧ୍ୟ ଜଣଙ୍କର ଆଶ୍ରୟ ଦରକାର। କାହାର ଆଶ୍ରୟ ଦରକାର? ନାଇଁ କାଁ? ହଁ, ହଁ। କିନ୍ତୁ କର୍ମ କାଣା ଏ? କର୍ମ କାଣା? ନାଇଁ କାଁ? ହ୍ୟାଲୋ। ମାମୁଁ ଗୋ, ଆରେ କର୍ମ ଅଟଇ ମୂଳ ବୀଜ। ଏ ମାମୁଁ, ବୃକ୍ଷ ଅଙ୍କୁରି ଉଠେ ତେଜ। ହେ ସୀତାରାମ, ସୀତାରାମ, ସୀତାରାମ। ରାଧେ ଶ୍ୟାମ, ରାଧେ ଶ୍ୟାମ, ରାଧେ ଶ୍ୟାମ। ଏ କର୍ମ ଅଟଇ ମୂଳ ବୀଜ, ବୃକ୍ଷ ଅଙ୍କୁରି ଉଠେ ତେଜ। ସେ ଅକର୍ମେ ବାସୁଦେବ ପ୍ରୀତି। କର୍ମ କରିଲେ ନାଶ ଯାନ୍ତି। ଆରେ କର୍ମ କରିଲେ ନାଶ ଯାନ୍ତି। କର୍ମ କରିଲେ ନାଶ ଯାନ୍ତି। କର୍ମ ଅଟଇ ମୂଳ ବୀଜ, ବୃକ୍ଷ ଅଙ୍କୁରି ଉଠେ ତେଜ। ରାଧେ ଶ୍ୟାମ, ରାଧେ ଶ୍ୟାମ, ରାଧେ ଶ୍ୟାମ। ସୀତାରାମ। ନାଶ ଯାନ୍ତି। ମାମୁଁ ଗୋ, କର୍ମ ଅଟଇ ମୂଳ ବୀଜ। ବୃକ୍ଷ ଅଙ୍କୁରି ଉଠେ ତେଜ। ଅକର୍ମେ ବାସୁଦେବ ପ୍ରୀତି। କର୍ମ କରିଲେ ନାଶ ଯାନ୍ତି। ପ୍ରତ୍ୟେକ ମଣିଷ ନିଜର ଜୀବନକେ ସାର୍ଥକ କରବାର ଲାଗି ହେଲେ, ହଁ, ସମସ୍ତେ ଗୁଟେ ଗୁଟେ କର୍ମ ରୂପକ ମଞ୍ଜି ରୋପଣ କରବାର କଥା। ସତ୍ କଥା। ପାଞ୍ଚଟା ରୁଇଲି ନ। କେତେଟା? ପାଞ୍ଚଟା। କାଁ ହେବା? କେତେଟା ଉଠଲାନ ଗୋ ଯାହାଲାନ? ସବୁ ଉଠୁଛେ। ହଏ। ପହଲା ମାତୃଶକ୍ତି। ହଁ। ତାରପରେ ବିନ୍ଧ୍ୟବାସିନୀ। ହଏ। ଦୁଇଟା ଉଠଲା। ଦୁଇଟା ଉଠଲା। ଦୁଇଟା ଉଠଲା। ହଏ। ହଁ। ତାରପରେ ଦକ୍ଷିଣକାଳୀ ଚୁଟକୁ ଚୁଟା। ତିନଟା ଉଠଲା। ତାରପରେ ଦକ୍ଷିଣକାଳୀ ଟାର୍ଗେଟ। ହଁ। ଚାରଟା ଉଠଲା। ଏଛେନକା ଫେର ଗୁଟେ ଜଗେଇଛେ। କେନ୍ଟା? ରଣଚଣ୍ଡୀ। ହେଟା ଉଠଲାନ। ହେଟା ବନେ ଟିକେ ଆଖରି ବସଲାନ। ହଏ। କେନ୍ତା କାଁ? କସି ହେଇ ବସଲାନ। ତ ତେଣୁ କରି ରେ ବନି, ଆମର କର୍ମକେ ଆଦରି ନେବାର ଲାଗି ହେଲେ ମଧ୍ୟ ଆମକୁ ଜଣଙ୍କର ଆଶ୍ରୟ ଦରକାର। କାହାର ଆଶ୍ରୟ ଦରକାର? କାହାର ଆଶ୍ରୟ ନେଲେ ଯାଇ ପାରମା କେ ପତ୍ର? ଆଗୋ ମାମୁଁ, ଯେ ଆମେ କାହାର ଆଶ୍ରୟ ନେଇକିନା ଗଲେ ଚଲି ପାରମା ଗୋ ପିଲା? କାହାର ଆଶ୍ରୟ ନେଇକରି ଚଲବ? ହଁ, ହଁ। ଛବିଳ ମଧୁବର୍ଣ୍ଣ ବଧରେ ମଧୁସୂଦନ ରାଓ ପଦେ ଲେଖିଲେ। କାଁ ବୋଲି ଲେଖିଲେ? ପିତା ମାତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ। ତାଙ୍କରି ଆଶିଷ ସହାୟକ ସିନା। ବିପତ୍ତି ତରିବା ପାଇଁ। ହଁ। ଯେ କୌଣସି କାର୍ଯ୍ୟ କରିବା ପୂର୍ବରୁ ମାତା ପିତାଙ୍କର ଆଶୀର୍ବାଦ ଦରକାର। ଯଦି ବାପା ମାଙ୍କର ଆଶୀର୍ବାଦ ନାଇଁ ଥିବ, ତାହେଲେ କୌଣସି ବି କାର୍ଯ୍ୟ ଫଳପ୍ରଦ ନାଇଁ ହେଇପାରେ। ନାଇଁ କାଁ? ତେଣୁକରି ମାଙ୍କୁ ଡାକିଲେ ଶୁଣିବେ କାଁ ଗୋ ମାମୁଁ? ଭଲ ଶୁଣିବେ। କେନ୍ତା କି ଡାକମା? ଟିକେ ମା ଭାବ ଭକ୍ତି ଲଗେଇ କରି ଡାକ। ହେନ୍ତା କାଁ? ଏ ନନୀ, ନନୀ ଲୋ। ଓ କଲି ଲୋ। ଧରା ପୃଷ୍ଠରେ ସର୍ବପ୍ରଥମେ ସତ୍ୟ ଯୁଗରେ ଯେତେବେଳେ ମହିଷା ନାମକ ଅସୁର ଜନ୍ମ ନେଲା, ହଁ, ହଁ। ସ୍ୱର୍ଗ ମର୍ତ୍ତ୍ୟ ପାତାଳର ଅତ୍ୟାଚାର କରବାକେ ଲାଗଲା ଯେ ଦିନେ ଦେବତା ମାନେ କାଣା କରିଛନ୍? କେନ୍ତା କଲେ? ସମସ୍ତେ ମିଶିକିରି ବ୍ରହ୍ମାଙ୍କର ସାଙ୍ଗେ ଗୁଟେ ଯଜ୍ଞ କରିଛନ୍। ହଁ। ଏବଂ ସେଇ ଯଜ୍ଞ କୁଣ୍ଡରୁ ସବୁ ଦେବତା ମାନଙ୍କର ଗୁଟେ ଗୁଟେ ରଙ୍ଗର ତେଜ ବାହାରିଛେ। ହଏ, ହଏ। ଏବଂ ବିଭିନ୍ନ ରଙ୍ଗର ତେଜ ମାନକେ ନେଇକିରି ହଁ, ହଁ। ଗୁଟେ ନାରୀର ବିଭିନ୍ନ ଅଙ୍ଗକେ ତିଆରି କରିଛନ୍। ସତ କଥା ଲୋ। ନାଇଁ କାଁ? ହେଲେ ସେହି ନାରୀ କିଏ? କିଏ ଲୋ? ନନୀ ଲୋ। ଓ କଲି ଲୋ। ମା ଶୁନବେ କି ପହଲା ପତ୍ର? ଆଗୋ ମାମୁଁ, ହେ ମାକେ ଡାକଲେ ମା ସତ୍ୟ ଶୁନବେ ତ? କରବା ସାଙ୍ଗେ ସାଙ୍ଗ। କେନ୍ତା କାଁ? ହେ ମା ଗୋ ଆଦି ଶକ୍ତି ମାହେଶ୍ୱରୀ, ତୁଇ ମା ସର୍ବାଣୀ ସର୍ବମଙ୍ଗଳା। ହେ ମା ଗୋ ଆଦି ଶକ୍ତି ମାହେଶ୍ୱରୀ, ତୁଇ ମା ସର୍ବାଣୀ ସର୍ବମଙ୍ଗଳା। ମା ଗୋ ଆ, ଡାକୁଛେ ଆ, ମା ଗୋ ଆ, ଡାକୁଛେ ଆ, ମୋର୍ ବୁଡ଼ିଲା ବେଳା। ଶୁନବେ ତ ଗୋ ମାମୁଁ। ମା ଗୋ ଆଦି ଶକ୍ତି ମାହେଶ୍ୱରୀ ସର୍ବାଣୀ ସର୍ବମଙ୍ଗଳା। ମା ଗୋ ଆଦି ଶକ୍ତି ମାହେଶ୍ୱରୀ ସର୍ବାଣୀ ସର୍ବମଙ୍ଗଳା। ମା ଗୋ ଆ, ଡାକୁଛେ ଆ, ମା ଗୋ ଆ, ଡାକୁଛେ ଆ, ମୋର୍ ବୁଡ଼ିଲା ବେଳା। ନନୀର ତ କାଣା ହେଇଛେ ଜାନିଛ? କାଣା ହେଇଛେ? ସବୁ ଦେବତା ମାନେ ଯେତେବେଳେ ମା ଦୁର୍ଗାଙ୍କୁ ଆବିର୍ଭାବ କରିଛନ୍, ହଁ, ହଁ। ସେହି ମା ଦୁର୍ଗା ତାଙ୍କର ଅଙ୍ଗରୁ ନବ କୋଟି କାନ୍ତାୟନୀ 64 କୋଟି ଯୁଗ୍ନୀଙ୍କୁ ଆବିର୍ଭାବ କରି ମହିଷାସୁର ସଙ୍ଗେ ଯୁଦ୍ଧ କରବାର ଲାଗି ବାହାରି ପଡ଼ିଛନ୍। ହଁ, ହଁ। ହେଲେ ଯୁଦ୍ଧ କରବାର ଲାଗି ଯାଇଛନ୍। କେନ୍ତା ହେଲା? ଯୁଦ୍ଧ କ୍ଷେତ୍ରରେ କେନ୍ତା ହେଇଛେ ଜାନିଛ? ମହିଷାସୁର କେନ୍ତା କଲା ଲୋ? ମହିଷା ନାମକ ଅସୁର ହଉଛେ ମହାନ ପ୍ରତାପୀ ବୀର ଲୋ। ହଁ, ହଁ। ଯିଏ କି ଗୁଟେ ଦୀର୍ଘ ନିଶ୍ୱାସ ମାରିଦେଲା ଯେ ସବୁ ଦେବତା ମାନେ ଛିଞ୍ଚି ଗୁଟେ ଜାଗାରେ ଯିଏ ଯେନ୍ତେ ପଡ଼ି ଯାଇଛେ। ସତେ କା? ତ ଯେନ୍ ଜାଗାରେ ଯେନ୍ ଦେବୀ ପଡ଼ିଛେ, ସେ ଜାଗାରେ ଗୁଟେ ଗୁଟେ ନାଁ ପାଇ ଯାଇଛନ୍ ଗୋ ମାମୁ। କାହିଁ କାହିଁ ନାଁ ଲୋ? କେନ୍ ଜାଗାରେ ମାହେଶ୍ୱରୀ, କେନ୍ ଜାଗାରେ ସୁରେଶ୍ୱରୀ, କେନ୍ ଜାଗାରେ ମାଣିକେଶ୍ୱରୀ, କେନ୍ ଜାଗାରେ ପାଟଣେଶ୍ୱରୀ। ଏନ୍ତା କରି ବିଭିନ୍ନ ଜାଗାରେ ବିଭିନ୍ନ ଇଷ୍ଟ ଦେବୀ ଆକାରରେ ପୂଜା ପାଉଛନ୍। ଆହା। ନାଇଁ କା? ସତ କଥା ଲୋ। ନନୀ ଲୋ। କୁହ କଲି ଲୋ। ମାତ୍ର ଛାତି ଚିରି ଜନ୍ମ ଦେଲୁ। ମାତ୍ର ଅନ୍ତ ଫାଡ଼ି କ୍ଷୀର ଦେଲୁ ଗୋ ମା, ତୋର ଅନ୍ତ ଫାଡ଼ି କ୍ଷୀର ଦେଲୁ। ଛାତି ଚିରି ଜନ୍ମ ଦେଲୁ। ମାମୁ ନୁହେଁ ଦେଖ। ମାତ୍ର ଛାତି ଚିରି କ୍ଷୀର ଦେଲୁ ଗୋ ମା, ତୋର ଛାତି ଚିରି କ୍ଷୀର ଦେଲୁ। ମହା ସଙ୍କଟରୁ ମତେ ଉଦ୍ଧାରଣ କର ହେଳା। ମହା ସଙ୍କଟରୁ ମତେ ଉଦ୍ଧାରଣ କର ହେଳା। ମା ଗୋ ଆ, ଡାକୁଛେ ଆ, ମା ଗୋ ଆ, ଡାକୁଛେ ଆ, ମୋର୍ ବୁଡ଼ିଲା ଭେଳା। ମାମୁ, କାଣା ଗୁଟେ ପତ୍ରଟେ ଆସିଛେ? ଲେଖା ହେଇଛେ। ହଁ, ହଁ। ଗଣେଶ ଚତୁର୍ଥୀ କାହିଁକି କରାଯାଏ? ହଁ, ହଁ। ଗଣେଶ ପୂଜାରେ ତୁଳସୀ ପତ୍ର କାହିଁକି ଲଗାଯାଏ ନାହିଁ? ହେନ୍ତା। ହଁ। ନନୀ ଲୋ। ଓ କଲି ଲୋ। ଏ ଶୁଣିବ ହୋ ସାଧୁ ଜନ, ଶୁଣିବ ହୋ ସାଧୁ ଜନ, ଧୀରେ ଦେଇ ମନ ହେ, ଧୀରେ ଦେଇ ମନ। ଯାହା ପଚାରିଲେ ଆଜ୍ଞା, ଯାହା ପଚାରିଲେ ଆଜ୍ଞା, କରିବି ବଖାଣ ହୋ, କରିବି ବଖାଣ। ନନୀ ଲୋ। ଓ କଲି ଲୋ। ଶିବ ପାର୍ବତୀ ମିଶିଣ, ଶିବ ପାର୍ବତୀ ମିଶିଣ, ସପନ ଦେଖିଲେ ହୋ, ସପନ ଦେଖିଲେ। ନନୀ ଲୋ। ଓ କଲି ଲୋ। ଯେ ଦିନେ ଶିବ ଏବଂ ପାର୍ବତୀ ଉଭୟ ସ୍ୱାମୀ ସ୍ତ୍ରୀ କାଣା କରିଛନ୍? ହଁ, ହଁ। ସେମାନେ କାଳାତିପାତ କରୁଥିଲେ। କାଁ କରିଛନ୍? ଉଭୟ ତାଙ୍କର ଦାମ୍ପତ୍ୟ ଜୀବନକେ, ହଁ, ହଁ, ବା ସୃଷ୍ଟିକେ ଆଗେ ବଢ଼ାବାର ଲାଗି ସେମାନେ କାଁ କରିଛନ୍? କାଁ କରୁଛନ୍ ମନେ ମନେ? ଏ ନନୀ। ତ ଏଇ ସମୟରେ କେନ୍ତା ହେଇଛେ ଜାନିଛ? କେନ୍ତା ହେଲା? ଶିବଙ୍କର ନାମକୁ ଯେ, ଶିବଙ୍କର ନାମକୁ ଯେ ଏକ ବ୍ୟକ୍ତି ଡାକେ ହୋ, ଏକ ବ୍ୟକ୍ତି ଡାକେ। ଏ ନନୀ, ଦିନେ ଶିବ ଏବଂ ପାର୍ବତୀଙ୍କର ମିଳନ ସମୟରେ କାଣା ହେଇଥିଲା ଜାନିଛ? କିଏ, କିଏ, କିଏ? ଏ ସମୟରେ ଜଣେ ତାଙ୍କର ଡାକ ପକାଇଥିଲା ଶିବଙ୍କର ନାଁ କରି। କିଏ ଲୋ? ଏହି ସମୟରେ ତାଙ୍କ, ଏହି ସମୟରେ ତାଙ୍କ ରେତ ଖସିଗଲା ହୋ, ରେତ ଖସିଗଲା। ତ ତାଙ୍କର କାଳାତିପାତ ସମୟରେ, ହଁ, ତାଙ୍କୁ ଜଣେ ଯେତେବେଳେ ଡାକି ଦେଇଛେ, ଏ ସମୟରେ ତାଙ୍କର ରେତ ଖସି ଯାଇଛି। ସେନୁ କେନ୍ତା? ସେଇ ରେତରୁ ଗୋଟେ ବାଳକ ଜନ୍ମ ନେଲା, ଯିଏ କି ହଉଛନ୍ତି ଶ୍ରୀ ଗଣେଶ। ନନୀର, ତାଙ୍କର ନାଁ ଗଣେଶ ହେଇଗଲା। ହଁ, ହଁ। ଯେ ଯେତେବେଳେ ଗଣେଶ ଜନ୍ମ ନେଇଛନ୍ ସେ ରେତରୁ, ଇ ସମୟରେ କାଣା ହେଇଛେ? କାଣା ହେଇଛେ? ସମସ୍ତ ଦେବତା ମାନେ ଗଣେଶଙ୍କୁ ଦେଖବାର ଲାଗି ଆସିଲେ। ହଁ, ହଁ। କିନ୍ତୁ କିଏ ଜଣେ ନାଇଁ ଆସିଲା ଜାନିଛ? କିଏ ଲୋ? କିଏ ନୁହେଁ? ଓ କଲି ଲୋ। ଶନି ନାଇଁ ଆସିଲେ। ସେ କାହିଁ ନାଇଁ ଆସିଲେ? କାହିଁ ଲାଗି ଜାନିଛ? ହଁ, ହଁ। ମୋର ଦୃଷ୍ଟି ଯଦି ଗଣେଶଙ୍କର ଉପରେ ପଡ଼ିଯିବା, ତାହେଲେ ତାଙ୍କର ସର୍ବନାଶ ହେଇଯିବା। ନାଇଁ କାଁ? ହଇଲୋ। ବା ପୋଡ଼ି ହେଇଯିବା ବୋଲିକିରି ଶନି ନାଇଁ ଆସି। ନାଇଁ ଆସି। କିନ୍ତୁ ପାର୍ବତୀ ତାଙ୍କୁ କ୍ରୋଧିତ ହେଇଗଲେ। ହଁ। ସବୁ ଦେବତା ମାନେ ମୋର ପୁଅକେ ଦେଖବାର ଲାଗି ଆସିଲେ। ଯେ ଶନି କାହା ଦିନେ ଆସି। କାହା ଦିନେ ଆସି। ତେଣୁକରି ଯେତେବେଳେ ତାଙ୍କର ଉପରେ ସେ ଦୁଃଖିତ ହେଇଛନ୍, ହଁ। ଏହି ସମୟରେ ଦେଖ, ଏହି ସମୟରେ ଦେଖ, ଶନି ଯେ ଆସିଲେ ହୋ, ଶନି ଯେ ଆସିଲେ। ତ ଶନି ନାଇଁ ଆସବାର ବୋଲିକରି ଦୁଃଖିତ ହେଇଯାଇଛନ୍। ହଁ, ହଁ। ଶନି ଯେତେବେଳେ ଆସିଛନ୍, ଦେଖିଦେଇଛନ୍ ଶ୍ରୀ ଗଣେଶଙ୍କୁ, ତାଙ୍କର ମୁଣ୍ଡଟା ପୋଡ଼ି ମୁଣ୍ଡଟା କଟିଗଲା। କଟିଗଲା। ହଁ, ହଁ। ତେଣୁକରି କାଁ କଲେ ଜାନିଛ? କାଁ କଲେ ଲୋ? ଏ ନନି। ଓ କଲି ଲୋ। ଆହୁରି ଦୁଃଖରେ ସେମାନେ ଭାଙ୍ଗି ପଡ଼ିଲେ। ଭାଙ୍ଗି ପଡ଼ିଲେ। ଏବଂ କାଁ କଲେ? କାଁ କଲେ? ଏ ସମୟରେ ଦୁଃଖରେ ଭାଙ୍ଗି ପଡ଼ିକିରି ଶିବ କାଁ କରିଛନ୍ ଯେ ଦୁଃଖିତ ହେଇକରି ଗୋଟେ ହସ୍ତୀର ମୁଣ୍ଡକେ ଯୁଡ଼ିଛନ୍। ଯୁଡ଼ିଛନ୍। ସେ ହସ୍ତୀଟା କିଏ ଜାନିଛ? କିଏ ଲୋ? ସେ ହସ୍ତୀଟା କେନ୍ ଆଡ଼େ ମୁଖ କରିକି ଶୋଇଥିଲା? ଏ ନନି, ଆରେ ଉତ୍ତର ଦିଗକୁ ଦେଖ, ଉତ୍ତର ଦିଗକୁ ଦେଖ, ହସ୍ତୀ ମୁଣ୍ଡ ଥିଲା ହୋ, ହସ୍ତୀ ମୁଣ୍ଡ ଥିଲା। ନନି ଲୋ, ତ ଯେତେବେଳେ ଶ୍ରୀ ଗଣେଶଙ୍କର ମୁଣ୍ଡ କଟିଗଲା, ହଁ, ହଁ। କେହି କେହି କହେସନ୍ କାଣା ଲୋ? ଯେ ଶିବଙ୍କର ମୁଣ୍ଡକେ ଶିବ ନିଜେ ତ୍ରିଶୂଳରେ ଛେଦିଲେ। ହଏ, ହଏ। ନନି ଲୋ, ନାନା ପୁରାଣ ନାନା ଗତି, ତା ତତ୍ତ୍ୱ କେହି କେହି ନ ଜାଣନ୍ତି। ନାଇଁ କାଁ? ହଁ, ହଁ। ତେଣୁ କରି ଲୋ ବନି, କାଣା ଲୋ? ଏ ନନି। ତ ଶିବ ଯାଇକରି କାଁ କଲେ? ଐରାବତ ହସ୍ତୀର ମୁଣ୍ଡକେ କାଟି ଆନଲେ। କାଟି ଆନଲେ। ଏବଂ ତାର ମୁଣ୍ଡ ଗଣେଶଙ୍କର ସହିତ ଯୋଡ଼ି ଦେଇଛନ୍। ଯୋଡ଼ି ଦେଇଛନ୍। ଏବଂ ସେହି ଦିନଠୁ ଶ୍ରୀ ଗଣେଶଙ୍କୁ ଗୋଟେ ବର ପ୍ରଦାନ କରିଛନ୍, ହଁ, ହଁ। ସବୁ ଦେବତା ମାନଙ୍କର ଅଗ୍ରପୂଜ୍ୟ ହବା ପାଇଁ। ସତ୍ କଥା ଲୋ। ହେଲେ ସେଟା କେନ୍ ଦିନ ହେଇଥିଲା ଜାନିଛ? କେନ୍ ଦିନ ହେଇଥିଲା? ଏ ଭାଦ୍ରବ ମାସ ଯେ ଦେଖ, ଭାଦ୍ରବ ମାସ ଯେ ଦେଖ, ଚତୁର୍ଦ୍ଦଶୀ ଦିନ ହୋ, ଚତୁର୍ଦ୍ଦଶୀ ଦିନ। ତ ସବୁ ଦେବତା ମାନେ ମଧ୍ୟ ତାଙ୍କୁ ବର ପ୍ରଦାନ କରିଛେ। ହଁ, ହଁ। ଯେ ଯେନ୍ ଦେବତାକେ ବି ପୂଜା କରବାର ପୂର୍ବରୁ ପୂର୍ବରୁ ପହେଲା ଶ୍ରୀ ଗଣେଶଙ୍କର ପୂଜା ହବ। ପୂଜା ହଉଛି। ନନି ଲୋ। ଓ କଲି ଲୋ। କିନ୍ତୁ ଦ୍ୱିତୀୟ ପତ୍ରିକାରେ କାଣା ଲେଖା ହେଇଛେ ବନି? କାଣା ଲେଖା ହେଇଛେ ଜାନିଛ? ଯେ ଗଣେଶ ପୂଜାରେ ତୁଳସୀ ପତ୍ରକେ କାହେଲା ଯେ ବର୍ଜନ କରା ବର୍ଜନ କରାଗଲା। ଏ ନନି। ଓ, ଓ। ନନି ଲୋ। ଶୁଣ ଆହେ ସାଧୁ ଜନ, ଆଜ୍ଞା ଏଥିର କାରଣ। ଏକ ଦିନେ ତୁଳସୀ ଯେ ସ୍ନାନ କାଳେ ଜାଣ। ତ କାଁ ହେଇଛେ ଜାନିଛ? କାଁ ହେଇଛେ? ଦିନେ ତୁଳସୀ ଦେବୀ ସ୍ନାନ କରି ଯାଇଛନ୍। ହଁ, ହଁ। ଏବଂ ଗଣେଶ ମଧ୍ୟ ସିଆଡୁ ଯେତେବେଳେ ଫେରୁଛନ୍ ତୁଳସୀ ଦେବୀ, ସତ୍ କଥା ଲୋ। ଗଣେଶ ସେହି ବାଟ ଦେଇକରି ଯାଉଛନ୍। ହଁ, ହଁ। ଯେ ଗଣେଶଙ୍କୁ ଦେଖିକରି ତୁଳସୀ ଦେବୀଙ୍କର ମନେ କାଣା ହେଲା ଜାନିଛ? କାଣା ହେଲା ଲୋ? କାମ ଭାବନା ଜାଗ୍ରତ ହେଲା। ଜାଗ୍ରତ ହେଲା। ତେଣୁକରି ଶ୍ରୀ ଗଣେଶ ଯେତେବେଳେ ଜାଣି ପାରିଛନ୍, ହଁ, ହଁ। ତେଣୁ କରି କ୍ରୋଧ ହୋଇ ତାକୁ ଶାପ ଦେଲେ। ମୋହର ନଜର କେବେ ନ ଆସିବ ଭଳି। ତେଣୁକରି ଗଣେଶ ତାଙ୍କୁ ଶାପ ଦେଇଦେଲେ, ହଁ, ହଁ। ଯେ ସବୁ ପତ୍ର ଫୁଲ ମାନେ ମନେ ଲାଗି ପାରବା। ହଁ। କିନ୍ତୁ ତୋର ମୁହଁ କେଭେ ନାଇଁ ଚାହିଁବେ। କେନ୍ତା ବୋଲେ? ତୁଳସୀ ଦେବୀଙ୍କୁ ରାଗି ଯାଇଛନ୍। ରାଗି ଯାଇଛନ୍, ଏ ବହୁ। କାଏଁ ହେଲା ଲୋ? କାଁ ବୋଲିଛନ୍ ଜାନିଛ ଲୋ? କାଁ ବୋଲିଛନ୍? ତୋର ଅସୁରିଣୀ ପ୍ରକୃତି ହେଇଛି। ବେଶ, ବେଶ। ତୋତେ ଅଭିଶାପ ଦଉଛେଁ। ଅଭିଶାପ ଦଉଛେଁ। ଆଜ୍ ଠାନୁ ତୋର ତୁଳସୀ ପତ୍ର ମୋର ପୂଜାରେ ଲାଗି ନାଇଁ ପାରେ। ହଁ, ହଁ। ତୁଇ ଯେନ୍ତା ଅଶ୍ଳୀଳ କାମ କରିଛୁ, ଏନ୍ତା ଅସୁରଟାକୁ ବିହା ହବୁ ବୋଲି କହିଛୁ। ବେଶ, ବେଶ। ହଇଲା ବହୁ। ନନୀ ଲୋ। ଓ ଆବୋ। ତେଣୁ କରି ଲୋ ବନି। କାଣା ଲୋ? ମାମୁଁ କହୁଥିଲେ କାଣା? କାଣା ଲୋ? ମାମୁଁ ଗୋ, ଆଗୋ ମାମୁଁ, ଆଗକେ ତ ବଢ଼ବାକେ ପଡ଼ବା ଗୋ ମାମୁଁ, ସର୍ଟକଟରେ ଯିମା ଫେର୍। ନାଇଁ କାଁ? ଏ ନାନୀ, ମା ଶୁନଲେ କାଁ ପତ୍ର ତଲୁ? ସତେ ଶୁନଲେ କାଁ ଗୋ ମାମୁଁ? ନାଇଁ, ନାଇଁ, ନାଇଁ ଶୁନବାର୍। ନାଇଁ ଶୁନବା। ରାମ 14 ବରଷ ବନବାସ ଯାଇଥିଲେ। ଦାଢ଼ି ମେସା କାହାନୀ ତାର ଜଟ ହେଲା। ଦାଢ଼ି ମେସା କାହାନୀ ସେଟାକେ ବୁଝ। ଜଟ ହେଲା ବାକି ଦାଢ଼ି ମେଛା କାଁ ହେଲା ଯେ? ଆଜ୍ଞା, ଆଜ୍ଞା, ଜାନିଥିର କହେମା, ଯାହା ଜାନିଥିର। ରାଇଟ୍। ସେଟା ଖାଲି ବୁଝ। ହଁ। ନନୀ ଲୋ। କାଇଁ ଜୁହାର କଲ ଗୋ? ଚିପା ଜୁହାର। ଚିପା ଚିପି। ଏ ନନୀ। ଓ ବୋ। କେନ୍ତା କି ଡାକଲେ ଶୁନବେ ତାହେଲେ ମା? ଏ ବହୁ। ହଁ। ଯୁଗକୁ ଯୁଗ ଏହି ମତେ। ପରମାନନ୍ଦ ଏ ଜଗତେ। ଇ ଯୁଗକେ ଦେଖିକିନା ମାକେ ଡାକଲେ ମା ମାନେ ଶୁନସନ୍। ନାହେଲେ ମୁହଁ ଫୁଲେଇକିନା ବସସନ୍। ହଁ, ହଁ। ନନୀ ଲୋ। ଓ ବୋ। ଏ ବନି। ଓ କଲି ଲୋ। ତୋତେ ମାମା ବୋଲି ଡାକ ଦେଲି ଯେ ମା ମୁହଁ ମୁଡ଼ି ଦେଲୁ। ହଁ, ହଁ। ମା ପଣତେ ଢାକି ରଖିଥା କହିଲେ ମା ତୁ ମୌନେ ରଖେଲୁ। ତୋତେ ଭରସା କଲି ଗୋ, ତୋତେ ବିଶ୍ୱାସ କଲି ଗୋ। ମା ତୋତେ ଭରସା କରି କରି ବରବାଦ ହେଲି ଗୋ। ଆଗୋ ମାମୁଁ, ଯେ ମାକେ ହେନ୍ତା କି ଡାକଲେ ଶୁନବେ କାଏଁ? ନାଇଁ ବୋଲବେ। କେନ୍ତା କି ଡାକଲେ ଶୁନବେ ଜାନିଛ? କେନ୍ତା କରି? ହେ ମୋର ମାମୁର ପିଲାକେ କହୁଥିଲେ ଯେ ମନା କରିଦେଲି। ଏକ ନମ୍ବର। ହେ ମୋର ନନା ପିଲାକେ କହୁଥିଲେ ଯେ କ୍ୟାନସେଲ କରିଦେଲି। ମାମୁଁ ଗୋ, ହେ ତୋତେ ଭରସା କଲି ଗୋ, ହେ ତୋତେ ବିଶ୍ୱାସ କଲି ଗୋ, ହେ ତୋତେ ଭରସା କରି କରି ବରବାଦ ହେଲି ଗୋ। କାଁ ବୋଲୁଥିଲ? କାଁ ବୋଇଲ? ମୁଇଁ ପରେ ମାଙ୍କୁ ଡାକି ନାଇଁ ଜାନବା, ସେ ଡାକି ଜାନୁଛେ। ଡାକଥିଲେ କେନା ମୁଇଁ ଯାଉଛେ। ହେନ୍ତା କାଁ? ଏ ନାନୀ, କାଏଁ ହେଲା ଲୋ? ଡାକୁଥ, ତୁମେ ଏକଲା ଡାକୁଥ। କାଏଁ ଯେ ଏନ୍ତା ହସ? ମୁଇଁ ଡାକଲେ ନାଇଁ ଶୁନ ବୋଇଲ। ନାଇଁ, ତମେ ବି ଡାକଲେ ଶୁନବେ ଯେ, ହେଲେ ତମେ କେନ୍ତା କି ଡାକୁଛ ଜାନଛ? କେନ୍ତା କରି? ତମର ଭକ୍ତି ଟିକେ ଜହ ହେଇଯାଉଛେ। ମାମୁଁ ଗୋ, ଇଟା ଆମର ସମୟ ଯାଉଛେ ନା ଗୋ। ମାମୁଁ ଗୋ, ତୋତେ ମାମା ବୋଲି ଡାକଲି ଯେ ମୁହଁ ମୁଡ଼ି ଦେଲୁ। ତୋର ପଣତେ ଢାଙ୍କି ରଖିଥା କହିଲେ କାଣା ତୁଇ କଲୁ। ତୋତେ ମାମା ବୋଲି ଡାକଲି ଯେ ମୁହଁ ମୁଡ଼ି ଦେଲୁ। ତୋର ପଣତେ ଢାଙ୍କି ରଖିଥା କହିଲେ କାଣା ତୁଇ କଲୁ। ତୋତେ ଭରସା କଲି ଗୋ, ତୋତେ ବିଶ୍ୱାସ କଲି ଗୋ, ତୋତେ ଭରସା କଲି ଗୋ, ତୋତେ ବିଶ୍ୱାସ କଲି ଗୋ। ତୋତେ ଭରସା କରି କରି ବରବାଦ ହେଲି ଗୋ, ତୋତେ ଭରସା କରି କରି ବରବାଦ ହେଲି ଗୋ। ମାନିଲୁ, ସକାଳୁ ସନ୍ଧ୍ୟା ତକ୍ ମାଙ୍କୁ ଡାକଲେ ବି ମା କେତେବେଳେ ବି ନାଇଁ ଶୁନ। ସତ୍ କଥା। ମାମୁଁ ଘରକେ କହ, ଆମେ ଘରକେ ଯିମା। ଆଗୋ ମାମୁଁ, ହେ ମହାପ୍ରଭୁ ମାନେ ଆମର ଡାକ ନାଇଁ ଶୁନଲେ, ଆମେ ଯାଉଛୁ ନ ଗୋ ମାମୁଁ। ଯା, ଯା। ଯେ ନାଗନି ନିର୍ମୋହୁ, ନାଗନି ନିର୍ମୋହୁ। ନା ରେ ପାପ। ଅଭିଷେକ, ଇଟାକେ କେନ୍ ମାନ୍ୟ କଲେ ଶୁନବେ ବୋ? ହିନ୍ଦୀରେ ନାଇଁ ବୋ, ହିନ୍ଦୀ ମାନେ ନାଇଁ ପଢ଼ି। ଇଟାକୁ ତେଲୁଗୁରେ ଡାକବାକେ ପଡ଼ବା। ନାଗନି ନିର୍ମୋହୁ। ଘରକେ ଗଲେ ନ ଗୋ। ଇଆଡ଼େ ଟିକେ ଆଇଏ, ଆଇଏ। ବାଃ, କେଭୁ ଇଟା? କେଭୁ ଇଟା ତୁମେ ନାଇଁ ଦେଖବାର୍ ବା? ମନେ ବଡ଼ ହେଇଗଲା ତ। ଆରେ ବଛରକେ ଫାନ୍ଦମୁ ବୋଲଛୁ ଗୋ। କାଁ ବୋଇଲୁ? ଆରେ ବଛରକେ ଫାନ୍ଦମୁ ବୋଲଛୁ। ନାଇଁ, ବାହାଲେ ଚଲବା। ଚଲବା। ନାଇଁ ଗୋ, ଦାନ୍ତ ଜୁଡ଼ା କରୁଛେ ମା। ହେଟା ତ ଡାଲ ବାହାନ କରି ଦେଇଥାରେ ବେଡ଼ି, ବସରା ହେଇଥାଉ। ହେ ହଲେଇ ଗାରସର। ମାମୁଁ ଗୋ, ହଁ। ଇଟା ଗୁଟେ ଦାନ୍ତ ଭାଙ୍ଗିଛେ। ଗୁଟେ ଭାଙ୍ଗି, ଗୁଟେ ଗଜା ହେଇକରି ଗୁଟେ ଭାଙ୍ଗିଛେ ଇଟା। ହାଇ। ଯେ ହେଟାକେ ବହୁତ ବହୁତ ନି। ହଁ। ଯେ ବନେ କାମ ଦେବା ନା ଗୋ। ହଁ, ହଁ। ପଟକିଟା ଅଛେ ଦେଖ। ପକଲଉଛେ। ପଟେ ନ ଅଛେ ଯେ। ପଟେ ଅଛେ। ମାମୁଁ ଗୋ। ହଁ। ହେ ସିନ୍ଧି ଗୁଡ଼ାକୁ ନି ଗୋ। କାଁ ବୋଇଲୁ? ହେ ସିନ୍ଧି ମା ନାଇଁ ହୁଏ। ହେବା। ହଇ। ଆଗୋ ମାମୁଁ। ହଁ। କାଁ ବୋଲଛ, ଜଲଦି କହ, ଆମେ ଯିମୁ ନ ଗୋ। ତୁଇ କିଏ ଆଉ ରେ ମା? ମୁଇଁ ସାନିନି କହ, ମୁଇଁ ସାନିନି। କାଁ ବୋଇଲୁ? ମୁଇଁ ସାନିନି। ତୁଇ ସାନିନି? ହଁ। ଦେଖୁ ତୋର କିନି। ଛୋଟ ଅଛେ। ନେ କାମ ଯେ। କେନ୍ତା? ଆମଟା ସେ ବଡ଼ ବଡ଼ ଝାଞ୍ଜ ବାଲା। ଏ, ମୋର୍ ବହୁକେ କହିଥିବ ଯତ ଯା। ଆମଟା ସେ ବଡ଼ଟା। ମା ବଡ଼ଟା। ଏ! ଯେ ତୁମଟା କେନ୍ତା କରସି? ଆମରଟା ବୁଦା ସେ ବଡ଼ ଖୋଲ କିନି। ହଏ। ରେଗଡ଼ା ଧା ଚାକି ନା ଦାରଗିଡ଼ି ଦିରିଗିଡ଼ା କି ତା ବାଲା ବଲକେ। ରେଗଡ଼ା ଧା, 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 ରେଗଡ଼ା ଝିଣ୍ଟା ଘିଣ୍ଟା କରୁଥିବା। ଆରେ ଆମରଟା କେନ୍ତା କରସି? ତମରଟା? ହଁ। ଇଜତ ଗଲା, ମହତ ଗଲା, ଢାପରେ, ଢାପରେ। ହଁ, ହଁ। ଠିନ୍, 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 ଠିନ୍ କରୁଥିବ। ହଏ। ଆମରଟା ନାଇଁ, ଯେତେବେଲେ ଚାର୍ ତଲିଆ ପଡ଼ିଥିବା। ହଁ। ଝାଗଲା, ଝାଗଲା ବେଲକେ କାବରି କେ ଛୋ, କାବରି କେ ଛୋ ବୋଲବା। କାବରି କେ ଛୋ। ହଁ। ଆରେ ଘୁଚି ଘୁଚି ଗଲା କାଁ ବୋଲସି? ହେଟା। ପଛ ଘୁଚା ମାଇଲେ? ପଛ ଘୁଚା ମାରି ମାରି କରୁଥିବ। ହେନ୍ତା କାଁ? ହଁ। ହେନ୍ତା। ତୋର ବହୁକେ ଡାକ। ଯେ କାଇଁ ହେଲା? ତୋର ବହୁ ନେ କବାର ଅଛି। ମାମୁଁ ଗୋ, ହେ ମୋର୍ ବହୁକେ କହେବ ଯେନ୍ତା, ମତେ କହେବ ବି ହେନ୍ତା ଗୋ ମାମୁଁ। ନାଇଁ ଚଲେ। ନାଇଁ ଚଲେ। ପାରି ଟୁକେଲ ରେ ମା, ତୁଇ ଜାନି ନାଇଁ ପାରୁ। ହେନ୍ତା କାଁ? ହଁ। ମା ଗୋ, ମୋର୍ ବହୁ ଜାନବେ ଆଲୁ। ଏ ବହୁ, ବହୁ ଲୋ। ଏ, କାଁ ହେଲା ଲୋ? ଏ, ମାମୁଁ ଘରେ ତମକୁ ଡାକ ଦଉଛନ୍। ମାମୁଁ ମତେ ଡାକ ଦଉଛନ୍? ଚା ପିଇବ ବୋଲୁଛନ୍। କାଁ ହେଲା ଯେ ଡାକ ଦଉଛନ୍? ଏ, ଚା ଚି ପିଇକିନା ଯିବ ବୋଲୁଛନ୍। ଠକୁଛ କାଁ ଲୋ? ଏ ବହୁ। କାଁ ହେଲା? ମା ତମକୁ ସତେ ଡାକ ଦଉଛନ୍ ଲୋ। ସତେ ଡାକ ଦଉଛନ୍? ମାମୁଁ ଗୋ, ମତେ ସତେ ଡାକ ଦେଲ କାଁ ପିଲା? କାଁ ହେଲା ଯେ ଡାକ ଦେଲ ଗୋ? ହଁ। ଆପଣଙ୍କୁ କାଁ ବୋଇଲେ? ଆପଣ ଶୁଣ ନା, ତମେ ଜାନିଛ ବୋଲେ କହେମି ବଲବ, ନି ଜାନି ନି କହେମି। ହଁ, ହେ କଥା କହେବ। ଆର୍ ତମର ନାଁ ଗାଁ ସବୁ ଜାନିଛନ୍, ସବୁ ଏଇଟା ଜାନିଛନ୍, ସବୁ ଏନ୍ତା କଲା, ସବୁ ଜାନିଛନ୍। ବାକି ସେ କଥା ଟିକେ ତମେ ବୁଝ, ଖାଲି ରାମ 14 ବରଷ ବନବାସ ଗଲେ, ତାଙ୍କର ଦାଢ଼ି ଏଇଟା ହେଲା, ଆର୍ ମେଛା କାଁ ହେଲେ ଦାଢ଼ି ମେଛା ନି ହେଲା, ହେ କଥା ଟିକେ ବୁଝ। ଠିକ ଅଛି। ନଲି ଲୋ। ଓ ବୋ। ଏ ଅନି। ଓ କଲି ଲୋ। ରାମ ଭଗବାନଙ୍କର ଦାଢ଼ି ମେଛା କାଁ ହେଲା ଯେ? ଯେ ରାମ ଲକ୍ଷ୍ମଣ ତ 14 ବର୍ଷ ବନବାସ ଗଲେ। ହଁ, ହଁ। ତାଙ୍କର ଜଟ ହେଲା। ଜଟ ହେଇପାରିଲା କିନ୍ତୁ ହେଲେ ଦାଢ଼ି ମେଛା କାଁ ହେଲା ନି? ଏଥି କାରଣ କାଣା ଜାନିଛ ବୋଲି? କାଣା ଲୋ? ଏ ନନି। ଓ ବୋ। ଯେ ମାମୁଁ କାଁ ବୋଲୁଛନ୍ ପହେଲା ଶୁଣ। ଆଗୋ ମାମୁଁ, ଯେ କାଁ ବୋଲୁଛ ହେ ଆଜ୍ଞା ଆସିକିନା କହିଲେନ, ତୁମେ ଫେନ୍ କାଁ ବୋଲୁଛ? ତୋର ବହୁକେ କହ। ହଁ। ତାର ନାଁ କାଁ ଟିକେ କହବାର ଯିବା। ମାମୁଁ ଗୋ। ହଁ। ହେ ମୋର୍ ବହୁ ତ ବହୁ ଭାଷଣ ଟୁକେଲ ଗୋ, ତାଙ୍କର କାଇଁ କାମ ଥିସି ଗୋ? ତାର ନାଁ କାଁ ଟିକେ ଦରକାର। ଏ କାଁ କରବ? ଆର୍ ତାଙ୍କର ଫୋନ ନମ୍ବର ଟିକେ ବି ଦରକାର। କାଇଁ ନମ୍ବର? Phone number. ହେନ୍ତା କାଏ? ଏ ବହୁ। କାଁ ହେଲା ଲୋ? ଯେ ତୁମର ନାଁ କାଁ ଟିକେ କହିଦିଅ। ନାଁ କାଁ ପଚରଉଛ? ତାପରେ ସେ ଆଜ୍ଞା ଯେନ୍ଟା ପଚରେଇଛନ୍ ଜାନଥିଲେ କହିଦେବା ନା ହେଲେ ନା। ମାମୁଁ ଗୋ, ବାବୁଲାଲ ତମର କାଁ ହେଲା ଯେ ନା ପଚାର। ମାମୁଁ ତେନ୍ତ୍ରୀ ମହଦା ଘର ମୋର ପୋଷ୍ଟ ବାଗବର। ତେନ୍ତ୍ରୀ ମହଦା ଘର ମୋର ପୋଷ୍ଟ ବାଗବର। ମାମୁଁ ଗୋ ପୋଷ୍ଟ ବାଗବର। ବାବୁଲାଲ ତମର କାଁ ହେଲା ଯେ ନା ପଚାର, ବାବୁଲାଲ ତମର କାଁ ହେଲା ଯେ ନା ପଚାର। ତେନ୍ତ୍ରୀ ମହଦା ଘର ମୋର ପୋଷ୍ଟ ବାଗବର, ତେନ୍ତ୍ରୀ ମହଦା ଘର ମୋର ପୋଷ୍ଟ ବାଗବର, ମାମୁଁ ଗୋ ପୋଷ୍ଟ ବାଗବର। ବାବୁଲାଲ ତମର କାଁ ହେଲା ଯେ ନା ପଚାର, ବାବୁଲାଲ ତମର କାଁ ହେଲା ଯେ ନା ପଚାର। କିଏ ରେ? ପୂର୍ଣ୍ଣିମା ବାଜଲା ବଲେ ଦେହୁଲା ବାଜଲା ଖରା। ସତେ କାଏଁ? ପୂର୍ଣ୍ଣି ପତ୍ର ବାଜଲା ବଲେ ଦେହୁଲା ବାଜଲା ଖରା। ହଁ। ମହାଦେବକେ ସାପ ଚାବିଛେ ବାଣି ନନି ଗୋ, ଜମ ପଡ଼ିଛେ ଧରା। ମାମୁଁ ଗୋ। ଏ ମଲି ଫୁଲ ଫୁଟଲାନ। ହଁ। ଏ ମଲି ଫୁଲ ଫୁଟଲାନ। ସତେ କାଏଁ? ଚାହିଁ ଗଲେ ବି ତୋର୍ ଲାଗି ଗୁଣେଶ୍ଵର ଢୁଲିଆ। ହଁ ଗୋ। ଯେନ୍ତା କରି ବି ଜୁଟଲାନ। ମାମୁଁ ଗୋ। ଓ ମା। ତୁଇ ତ ଏଭେ ବଦଲି ଗଲୁନ ଗୋ। କାଁ କରବୁ ରେ, ତୋର ପିଆରଟା ଟିକେ ମତେ କିନ୍ଦରେଇ କରି ଫେର୍ ଢୁକେଇ ଦଉଛେ। ହେନ୍ତା କାଏଁ? ମାମୁଁ ଗୋ, ଶୁଣୁଛ ତ ଗୋ ମାମୁଁ? ଏ ନନି, ଆର୍ ବ୍ଲକ ଥାନା ବିଏମପୁର, ଜିଲ୍ଲା ମୋର ସୋନପୁର। ବ୍ଲକ ଥାନା ବିଏମପୁର, ଜିଲ୍ଲା ମୋର ସୋନପୁର। ତେନ୍ତ୍ରୀ ମହଦା ଘର ମୋର ପୋଷ୍ଟ ବାଗବର, ତେନ୍ତ୍ରୀ ମହଦା ଘର ମୋର ପୋଷ୍ଟ ବାଗବର, ମାମୁଁ ଗୋ ପୋଷ୍ଟ ବାଗବର। ବାବୁଲାଲ ତମର କାଁ ହେଲା ଯେ ନା ପଚାର, ବାବୁଲାଲ ତମର କାଁ ହେଲା ଯେ ନା ପଚାର। ଏ ବନି। କଲିଲ। ହେଲା କାନା ଗା ପତ୍ର ତଲୁ? ଆଗା ମାମୁ। ହେଲା କିନି ଗୋପୀନା? ହେବାଟା ହେଲା। ହଁ। ହେଲେ ମୁଇଁ ପେଣ୍ଟ ସାର୍ଟ ପିନ୍ଧା ନା ନାଇଁ ପଚରାବାର ପୁତା। ମା କେନ୍ନା ସେ? ଇନି ନି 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 ନା। ହେ ଶାଢ଼ୀ ପିନ୍ଧାଟା। ସତେ ଗୋ ମାମୁ। ଏ ବହୁ। ହଁ, ହଁ। ତୁମେ ଯେନ୍ ହିସାବରେ ଆସିଛ, ହଏ। ତୁମର ଇନର୍ ନାଁ ପରେ କହ। କାଣା? ତୁମର ନାଁ ପରେ କହ। ଇନର୍ ନାଁ ବୋଇଲେ? ଅରିଜିନାଲ ଟା। ଅରିଜିନାଲ ନାଁ? ଏ ନନୀ। ଓ ବୋ। ନନୀ ଲୋ। ଓ କଲି ଲୋ। ମୋର୍ ବହୁର୍ ନାଁ ରାଧା ବୋଲିକରି କହିଦେବ ଯତ ଲୋ। ଆଗା ମାମୁ। ମୋର୍ ବହୁର୍ ନାଁ ହଉଛେ ରାଧା, ଆର୍ ବି କହେସନ୍ ରାଧିକା। ମା, ତିନଟା କେନ୍ତା ହେଲା? ମାମୁ ଗୋ, ଯେ କେନ୍ତା କରି ତିନଟା ହେଲା ଜାନିଛ? ମୋର୍ ଦାଦା ଯେତେବେଲେ ଘରେ ଥିସି ଗୋ ମାମୁ, ହେତେବେଲେ ଆମେ ତିନଟା ହେସୁଁ। ଆରେ ଆଛନି ମୋର୍ ଦାଦା ନାଇଁ ନା, ଆମେ ରାଧା। କେନ୍ତା ଗୋ? ଯେତେବେଲେ ଆସିନି କେଁ, ମତେ ବି ଡାକବ ଯେ ଚାରଟା ହେମା। ଚାରଟା ହେମା। ସତେ। ଆପଣଙ୍କର ମତରେ ଖାଲି ଯୋଉ ଆମର ଲକ୍ଷ୍ୟ ପଥର ନାଇଁ ନା ଆଜ୍ଞା? ଅଛି। ଏ ବହୁ। କାଇଁ ହେଲା ଲୋ? ତୁମର ଅରିଜିନାଲ ନାଁ ଟିକେ କହ। ଅରିଜିନାଲ ନାଁ? ହଁ। ନନୀ ଲୋ। ଓ ବୋ। ପ୍ରକୃତରେ ଧରା ପୃଷ୍ଠରେ କେତେଟା ରାଧା ଆସିଥିଲେ? କେତେଟା ରାଧା? ଏବଂ କେନ୍ ରାଧା ନୃତ୍ୟ କରୁଥିଲେ? ହଁ, ହଁ। ନାଇଁ କାଁ? ହଇଲୋ। ଧରା ପୃଷ୍ଠକେ କେନ୍ ରାଧା ଆସିଥିଲେ? ନାଇଁ କାଁ? ସତ କଥା। ପ୍ରକୃତରେ ରାଧା ଯେନ୍ ତିନିଟା ରାଧା, ତାଙ୍କର ନାଁ ମାନେ କାଣା କାଣା? ନାଁ ମାନେ କାଣା? କେତେଟା ରାଧା? ତିନିଟା ରାଧା। ତୁଇ ବି ଗୁଟେ ରାଧା କା? ନାଇଁ ଗୋ, ମୁଇଁ ଅଧା। ତୁଇ ଅଧା? ହଏ। ମୁଇଁ ଫେର୍ ଅଧା। ତୁଇ ଅଧା। ଆର୍ ମୋର୍ ବହୁ ରାଧା। ରାଧା। କେନ୍ତା କରି ହେବା? ହଁ, ଇଏ ଅଧା, ମୁଇଁ ଅଧା, ତମେ ରାଧା। ହେଇଯିବା। ହଁ। ଏ ନନୀ। ୱାଓ। ନନୀ ଲୋ। କଲି ଲୋ। ଆର୍ ଧରା ପୃଷ୍ଠେ ତିନି ରାଧା ଅବତୀର୍ଣ୍ଣ ଥିଲେ, ଏ ନନୀ ଅବତୀର୍ଣ୍ଣ ଥିଲେ। ତାଙ୍କ ମାନ ନାମ ମୁହିଁ କହୁଅଛି ଭଲେ। ଧରା ପୃଷ୍ଠେ ତ୍ରୟ ରାଧା ଅବତୀର୍ଣ୍ଣ ଥିଲେ, ବନି ଲୋ ମୋର ଅବତୀର୍ଣ୍ଣ ଥିଲେ। ତ୍ରୟ ରାଧା ନାମ ମୁହିଁ କହୁଅଛି ଭଲେ। ନନୀ ଲୋ। ବାବା। ତ୍ରୟ ରାଧା କିଏ କାଏ ପ୍ରକୃତରେ? କିଏ ଲୋ? ମାମୁଁ ଘରକେ ପତ୍ର ତ ତ୍ରୟ ରାଧା କିଏ କିଏ ଆଉନ୍ତି? ମାମୁଁ ଗୋ, ସେ ତ୍ରୟ ରାଧା କିଏ କିଏ ଗୋ? ନା ରେ ମା। ହଁ? ମୁଇଁ ଯଦି ହେଡ଼କି କଥାଟେ ଜାନତି। ସତେ? ମାମୁଁ ଗୋ, ତୁମେ ଯେଡ଼େଟା ଉଲାଇଛ, ତୁମେ ଅତକା ଜାନିଥିବ। କିଏ? ତୁମେ? ହେନ୍ତା ମୁଇଁ ଗଲେ ଶାଢ଼ୀଟେ ପିନ୍ଧିକରି ଆତି ଆର୍ ହେନ୍ତା କରି ହଲେଇ ଦେତି, ହଲେଇ ଦେତି। ଯେ କେନ୍ତା କରତ, କେନ୍ତା କରତ ଶାଢ଼ୀ ପିନ୍ଧରେ ତୁମେ? ହେନ୍ତା କରି ହଲେଇ ଦେତି, ହଲେଇ ଦେତି। ନା କରନ୍ ଦେଖା। ମ୍ୟୁଜିକ ଟିକେ ଦିଅ ତ, କେନ୍ତା ଶାଢ଼ୀ ହଲାସନ୍ ଯେ। ହଲାସନ୍ ଯେ ଦେଖମା। ମୁଇଁ ଶାଢ଼ୀ ପିନ୍ଧିଛେ ଯେ ହଲାମି କା? ହଁ? କେନ୍ତା ସେ ବଡ଼ ବଡ଼ କଥା କହି ଦଉଛ? ନନୀ ଲୋ। ଆର୍ ଶ୍ରୀ ରାଧା, ଅନୁରାଧା, ମାଧୁରୀ ରାଧା ଯେ, ବନି ଲୋ ମୋର ମାଧୁରୀ ରାଧା ଯେ। ଧରା ପୃଷ୍ଠେ ମାଧୁରୀ ରାଧା ଯେ ରଖିଥିଲେ। ତ୍ରୟ ରାଧାର ନାମ ହେଲା, କେହି କେହି କହିସନ୍ ସତ, ରଜ, ତମ। ତମ। ନାଇଁ କାଁ? ଆର୍ କାଣା ବୋଲସନ୍ ଗୋ ମାମୁ? ଆଉ ଗୁଟେ କାଣା କହେସନ୍? ସତ, ରଜ, ତମ ରାଧା ଗୁଟେ କହେସନ୍। ଆଉ କାଣା? ଉତ୍ତମ, ମଧ୍ୟମ, ଅଧମ। ଆରୁ? ଆର୍ କାଣା? ନନୀ ରାଧା କହୁ। ଏ ହେ ନନୀ। ଶ୍ରୀ ରାଧା, ଅନୁରାଧା, ମାଧୁରୀ ରାଧା। ତୁମେ ହଉଛ କେ ରାଧା? ମାଧୁରୀ ରାଧା ଧରା ପୃଷ୍ଠକେ ଆସିକି ନୃତ୍ୟ କରିଥିଲେ। ସତ୍ କଥା ଲୋ। ତାର ବି କାରଣ ଅଛି। କାରଣ ଅଛି। ନନୀ ଲୋ। ଓ ବାବା। ଏ ନନୀ। ଓ କଲି ଲୋ। ହେଲା କାଁ ପତ୍ର ମାମୁଁ? ମାମୁଁ ଗୋ। କି ହେଲା କାଁ ଗୋ? ମୁଇଁ ଏନ୍ତା ଗଦ୍ୟ ହିସାବରେ ନି ଜାନ ପୁତା। କେନ୍ତା ହିସାବରେ ସେ? ମତେ ଟିକେ ପଦ୍ୟ ହିସାବରେ ଟିକେ ଲମ୍ବା ଚଉଡ଼ା କରି କହବ। କେନ୍ତା କେଁ? ହଁ। କେନ୍ତା କରି ଗୋ ମାମୁ? ପୁରା ସ୍ପଷ୍ଟ ଭାବରେ ବୁଝାବ। ହେନ୍ତା କାଁ? ହଁ। ଏ ବନି। ହଁ। ଏ ମୁଇଁ ଗୋପପୁର ସୁନ୍ଦରୀ ଗୋ, ସୁନ୍ଦରୀ ଗୋ। କାଇଁ ହେଲା? ସତେ କିଏ ହେବା ମୋର୍ ସରି ମା, ସରି ଗୋ। ତୁଇ ପଲା ରେ ଦାଁତ୍ରି ରେ, ଦାଁତ୍ରି ରେ। ମାମୁ ଗୋ। ମୁଇଁ ଚାଲି ଗଲେ ମୁଇଁ ହସି ଦେଲେ, ମୁଇଁ ଚାଲି ଗଲେ ହସି ଦେଲେ ଝୁରେ ଯମୁନା। ହେ ରାଧିକା ମୋର୍ ନା, ମୋର୍ ନା, ମାମୁ ମୋର୍ ନା, ମୋର୍ ନା। ଗୁଲାବୀ ନେନେ, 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 ନେନେ। କାଁ ବଏଲ? ଗୁଲାବୀ ନେନେ, ତୋର ନେନେ। ମାମୁ ଗୋ, ପୁଡ଼ିଆ ଖାନା, ଖାନା, ଖାନା। ମଜା ବସିଆ। ମାମୁ ଗୋ, ଏ ମୁହିଁ ଗୋପପୁର ସୁନ୍ଦରୀ ଗୋ, ସୁନ୍ଦରୀ ଗୋ। ସତେ କିଏ ହେବା ମୋର୍ ସରି ମା, ସରି ଗୋ। ମୁଇଁ ଚାଲି ଗଲେ, ମୁଇଁ ହସି ଦେଲେ, ମୁଇଁ ଚାଲି ଗଲେ, ହସି ଦେଲେ, ଝୁରେ ଯମୁନା। ମାମୁ ଗୋ, ରାଧିକା ମୋର୍ ନା, ମୋର୍ ନା, ମୋର୍ ନା, ମୋର୍ ନା, ରାଧିକା ମୋର୍ ନା, ମୋର୍ ନା, ମୋର୍ ନା, ମୋର୍ ନା।